ସ୍କୁଟି ଗାଡ଼ିରେ ଯାଉଛୁଁ ଇଟା ମୋର୍ ମାମୁ ସାଙ୍ଗେ। ଦେଖିପାରୁଥିବେ, ଇଟା ହେଲା ହାତୀଖୋଜ ରାସ୍ତା। ତାକର୍ ପଛେ ବସିଛେ, ମାମୁ ଗାଡ଼ି ଚଲଉଛନ୍। ହାତୀଖୋଜ ପାଖକେ ଆସିଗଲେନ। ଦେଖ, ଇଟା ଯେନ୍ଟା ଏବେ ଯାଉଛୁ ମେନ୍ ରାସ୍ତାରେ। ହାଏ ଦୋସ୍ତ, ଆଜି ଯେନ୍ତା ଆମେ ପଲମ କାମ୍ କରିଦେଇଛୁ, ଏଇଟା ଦେଖମା। ମଜା ଲାଗ୍ବା ଆଜି, ଦେଖମା, ମଜା ଲାଗ୍ବା। ଆର୍ କାଣା, ଭିଡିଓ ତ ଅପଲୋଡ୍ ଦେଇ ନି ପାରବାର୍ ହୋ, ମୋରଟା ଟିକେ ଭଏସ୍ ଟାଇମ୍ ମାନେ କମି ଦିଆଯାଉଛେ, କାଁ ଯେ କାମ୍ ଟିକେ ବିଜି ରହିଯାଉଛେ ତ। ଆଜି ଟିକେ ଭିଡିଓ ଅପଲୋଡ୍ ଦମା, ଦେଖମା ଟିକେ କେନ୍ତା ଲାଗ୍ବା ଯେ, ଚାଲ। ଦେଖୁଛ, ମୁଇଁ ସେଲ୍ଫି ଷ୍ଟିକ୍ ଧରିଛେଁ, ଆଜି ଫେର୍ ଭିଡିଓ ବନାମା। କାଁ କରବ, ଭିଡିଓ ତ ଦେଇ ନି ପାରୁଛେଁ ମୁଇଁ। କାଁ ଯେ ଗୁଟେ ଲୋକ୍ ହେଇଯାଉଛେଁ ତ ଏଡିଟିଂ କରବାର୍ କାଜେ ଫେର୍ ଟାଇମ୍ ନି ମିଲବାର୍, କାମ୍ କରି ଯାଉଛେଁ। କାମରୁ ଫେରଲା ବେଲକେ ଟାଇମ୍ ହେଇଯାଉଛେ, ରାତି ହେଇଗଲା ବେଲକେ ଆରୁ କେନ ଖାଇବ, ଆରୁ ଭିଡିଓ ଏଡିଟିଂ କରୁ କରୁ 11-12 ବାଜି ଯାଏସି। ଆଜି ତଥାପି ଚେଷ୍ଟା କରିବି ଭିଡିଓ ଅପଲୋଡ୍ ଦେବାର୍ ଲାଗି। ଇଟା ହେଲା ସୀସାଖାଲ ରାସ୍ତା, ଆମେ ଯେନ୍ଟା ଯାଉଛୁ, ଇଟା ହେଲା। ଇଟା ଯେନ୍ଟା ପଲମକେ ପହଞ୍ଚି ଗଲୁ ନା ଏବେ। ଦେଖ ପଲମର ଛକ୍‌କେ। ଏଟା ପଲମ ଛକ୍। ପୋଷ୍ଟର ବି ଲାଗିଛେ ବଡ଼ଟା। ଇ ବିଲ୍ଡିଂରେ କାମ୍ ହେବା ଆଜି। ମୁଇଁ ତ ଦେଖ ଗାଡ଼ିନୁ ଓହ୍ଲେଇ ନିନ। ଏଇଟା ହେଲା ସେ ବିଲ୍ଡିଂ। ମାର, ମାର, କୋହରିଲା। ଦେଖ, ଏବେ ଗାଡ଼ିରେ ଆମେ ଭିତରକେ ପଶୁଛୁଁ। ଆମେ ଦେଖ, ବିଲ୍ଡିଂକେ ଏବେ ପହଞ୍ଚି ଗଲୁନ, ଦେଖି ପାରୁଥିବେ। ମୋର୍ ଷ୍ଟାଣ୍ଡ ତ ଘିଚି ନଉଛେ ହୋ ମତେ। ଦେଖ, ଇଟା ମୋର୍ ଡ୍ରେସ୍, ଡ୍ରେସ୍ ପିନ୍ଧମି ଏବେ। ରେଡ଼ି ହେଇଗଲେ ତମକେ ଦେଖାମି ଭିଡିଓ, ଦେଖମା ଟିକେ। ଠିକ୍ ଅଛେ, ମୁଇଁ ଡ୍ରେସ୍ ପାଲଟୁଛେଁ ଆର୍ ତମକେ ଭିଡିଓ ଅପଲୋଡ୍ ଦେମି, ହେଲା। ଦେଖ, ଏବେ ମୁଇଁ ଯେନ୍ତା ଇଟା ସାର୍ଟ ବଦଲେଇ ଦେନି, ପ୍ୟାଣ୍ଟ ଫେର୍ ବଦଲେଇ ଦେନି, ଚପଲ ଖାଲି ଅଛେ, ବୁଟ୍ ଟିକେ ପିନ୍ଧିଦେମି। ଦେଖ, ଏବେ ଯେନ୍ଟା ମୋରଟା ଡ୍ୟୁଟି ସାର୍ଟର, ଇଟା ଡ୍ୟୁଟି ସାର୍ଟର ପିନ୍ଧିଦେନିନ, ଆରୁ ଉପରକେ ଯିମି, ତମକେ ଦେଖାମି ଏବେ ଫେର୍। ଇଟା ହେଲା ମୋର୍ ଯେନ୍ଟା ବିଲ୍ଡିଂ କାମ୍ ଚାଲିଛେ। ଆର୍ କାଣା ହୋ, ମୋର୍ ମେଛା ତ ଟିକେ ମୁଡ଼ମି ଏବେ ହୋ। ସମିତ ଭାଇ ଭଳିଆ ଧରବାର୍ ଅଛେ ମେଛାକେ। ଦେଖୁଛ ନି। Oh my God! Wow! ଦେଖ, ଇଟା କାମ୍ ଚାଲିଛେ, ଇଟା ଦେଖା ପଡୁଥିବ କାଥି। ସେଇଟା ଦୁଇଟା ମିସ୍ତ୍ରୀ ଲାଗିଛତ୍। ହଁ, ଇଆଡ଼େ ଦେଖୁନ୍ ଆଜ୍ଞା। ହଁ, ଦେଖ ରାମକୁ। ମୁଇଁ ଯେନ୍ଟା ଉପରେ ଅଛେଁ, ଇଟା ଦେଖୁଥିବେ ବିଲ୍ଡିଂ। ଚାଲିଛେ କାମ୍, ତମକେ ଦେଖାମି। ଏବେ ଆମେ ଟିଫିନ ଖାଇମୁ। देखो, हमारा पास वो जो पूरी है ना, पूरी आ गया। देखो, खाएगा कि नहीं? अभी मैं अंदर निकाला हूँ, अंदर। क्या रे? ଦେଖ, ମୋର୍ ପାର୍ଟନର ଗୋଟେ ଖଉଛତ୍। କେନ୍ତା, ଭଲ୍ ଲାଗୁଛେ ନି? ଭଲ୍ ଲାଗୁଛେ। ହଁ, ଇଟା କାଣା ଯେ? ପୁରୀଟା। ପୁରୀ ହେ? ଇଟା ତରକାରୀ ସାଙ୍ଗେ ଗୁଥୁଛେଁ। ଓହୋ। ବୁଦ୍ଧି କରି ନାଇଁ ଖାଇଲେ କାଁ ହେବା ଯେ? ଟଟିନ୍ ଧରବା ହେ? ସୁଗା ସୁଗା ଲାଗ୍ବା। ଓହୋ। ହାଏ ଦୋସ୍ତୋ, ଆଜି ମୁଇଁ ପୁରୀ ଖାଉଛେଁ, ଦେଖ, ଦେଖ। କେନ୍ ଖାଇବ ବୋଲେ ଆସ। କେନ୍ ମଗେଇଛେ? ଯେ ମଗେଇଛ। କ୍ୟାମେରା ମଗେଇଛେ, କ୍ୟାମେରା ମାନେ କାଁ କାଁ କରୁଛେ? ଲ୍ୟାପଟପ୍ ରଖିଥିଲା କାଁ କଲା? କିଏ ଖାଇବ ବୋଲେ କମେଣ୍ଟ କରିବ। ଏ ଟିଫିନ ଖାସ। ଦେଖ, ଆମର କାଲିଆ ସମିରା ରାମକୋ ଟୁପି ପିନ୍ଧିଛେ, କେନ୍ ଦେଲା ତମେ ରେ? ହେଁ? ମିସ୍ତ୍ରୀ। ମିସ୍ତ୍ରୀ ଦେଲା? କେନ୍ ମିସ୍ତ୍ରୀ? ମିସ୍ତ୍ରୀ ତ ମିସ୍ତ୍ରୀ ଆଣେ। ଇଟା କାଣା ଖାଇଛୁ ଇନକେ? ପୁରୀ। କେନ୍ ଦେଲା ଯେ? ଘିନି କରି ଆନସୁ, ମାଲିକ ଦେସି? ମାଲିକ। ଝୋଲ୍ ନି ପିଇବୁ, ଝାଡ଼ା ହେଇଯିବୁ। ଦେଖ, କେନ୍ତା ଦିଶୁଛେ ଦେଖୁଛୁ ନି, ଛୁଆ ମନ ଗୁଁ ଭଳିଆ ଦିଶୁଛେ। ଦେଖ, ଖାଉଛେ। ସେଟା ବଡ଼ କଙ୍ଗାଲ ଦେଖ, ହେ ଦେଖ, ଖାଉଛେ ଦେଖ। ବଡ଼ କଙ୍ଗାଲ ହେଟା ଆମରଟା। ଭ୍ୟାଲି ଭିତରେ ବଡ଼ କଙ୍ଗାଲ, ଇଟା ହେଲା ବଡ଼ଟା। ଭାତ ତିନ୍ ଲୋକଟା ଖାଇସି ଗୁଟେ ପାରେ। କହନି ବବା? ହଁ ବବା। ଇଟା କାଣା ଖାଉଛ? ପୁରୀ। ତୋର୍ ମା ଦେଇଥିଲା। ଇଟା ଚାଲିଛେ ପଲମ ନ। ହେ ଦେଖ। ଏ ବନ୍ଧୁ, କାଁ କରୁଛ ଇଟା? ବନ୍ଧୁ, ଇଟା ଚାଲିଛେ। ଇଟା ସେଟା ରେଷ୍ଟ ରୁମ୍ ତମରଟା କେନ୍ ଯେ? ଇଟା ମେନ୍ ରାସ୍ତା ନ, ସେଟା ଗାଡ଼ି ଗୁଟେ କାଲି ନୁ ଶୁଇଛେ ହୋ କେନ୍ତା ଯେ, ଚକା ପିସ୍ ହେଲା କେନ୍ତା ଯେ। ଦେଖି ପାରୁଥିବେ। ଆମେ ଇଟା ଅଛୁଁ ଜୁରା ଡେବ୍ରା ଛକ୍। ନାଇଁ ହୋ, ପଲମ ଛକ୍ ନ ଅଛୁଁ। ଦେଖ, ହେ ଦେଖ। ନୁକି ନୁକି ମାମୁ କଥା ହଉଛେ। ହେ ଦେଖ। ଠିକ୍ ଅଛେ। ଫିଲହାଲ ଏବେ ଦେଖ, ଆମେ କାମ କରି ସାରନୁ ବୋଲେ ଖାଇ ଛୁଟି କରମୁ ଏବେ। ତ ନାଇଁ ହଏତାଲ ଖାଇ ଛୁଟି ହେବା। ଦେଖ, ଏବେ ଯେନ୍ଟା ଇ କାଥି ଜୁଡ଼ନୁ, ଏଟା ଜୁଡ଼ି ସାରନୁ। ଆରୁ ସେମାନେ କାମ ଚାଲିଛେ, ଦେଖି ପାରୁଥିବେ, ଏଟା କରୁଛନ୍। ମୋର୍ ମାମୁ ଏଟା କାଁ କରୁଥିଲ? ମସଲା ଲାଗୁଥିଲା ମାମୁ? ହେଁ? ହେଁ, ମାଂସ ମୁଂସି ଟିକେ କାଟ, ହେନ୍ତା ହେଲେ ମସଲା ବନାମା। ପିଲାର ଦେଖୁଛ, ମୋର୍ ମୁହଁ ମାନେ ଶୁଖି ଟାଟି ଗଲାନ ହୋ ଆଜି ମହା କାମ କରି କରି। ଖରା ତ ବହୁତ ଜୋର ହଉଛେ ବୋ, ଖରା ମାସର ଖରା ବୋଲେ କେନ୍ତା ଲାଗ୍ସି? ପୁରା ଝାଲ ବାହାରି ଯିବା, ଜାଣିଛ? ଗେଞ୍ଜି ପିନ୍ଧିବ, ଗେଞ୍ଜି ଭିଜି କରି ସାର୍ଟ ଭିଜି ଯିବା। ଦେଖୁଛ, ସେ ଟ୍ରକ୍ ଗୁଟେ ତ କାଲି ନୁ ଅଛେ ହୋ, କାଁ ହେଲା ଯେ ଚାଲବାର୍ ନାଇଁ। ଠିକ୍ ଅଛେ। ଆର୍ କାଣା ଟିକେ ଦେଖ, ସହଯୋଗ ଟିକେ କର, ଲାଇକ୍, କମେଣ୍ଟ ଟିକେ ସେୟାର କରବ ଟିକେ, ଆର୍ କାଣା ସବସ୍କ୍ରାଇବ୍ ଟିକେ କରିଦେବ, ଆର୍ ପୁରା ବେଲ୍ ଆଇକନ୍ ଦବେଇ ଦେବ, ଲାଲ ଚିହ୍ନା ଉଠି ଆଇବା ସାଙ୍ଗେ, ହେଲା। ଦେଖ, ଆମର୍ ଭାତ୍ ଯେନ୍ଟା ଆସିଗଲାନ, ଇଟା ଚିକେନ୍ ହେଇଛେ ଆର୍ ପନିର୍। ବୋଲେ ସାଧା ଖାଇବାର୍ ଲୋକ୍ ତିନିଟା ଅଛନ୍ ଆରୁ ମାଂସ ଖାଇବାର୍ ଲୋକ୍ ତିନିଟା। ଆମର୍ ଦୁଇଟା ଦେଖ ଚାଲିଛେ ଇଟା। ଭଞ୍ଜା, ଖାନା ପିନା ନାଇଁ କରୁନ କେଁ? ଠିକ୍ ଅଛେ। ଦେଖ, ଫିଲହାଲ ଆମେ ଗାଧୁଛୁ ଏବେ, ଖାଇମୁ। ଉଲ୍ଟିଆ ନାଇଁ କର। ହେଇଗଲା, ରେଡ଼ି। ଖାଇନା ସିଆଡ଼େ ବାଢ଼ୁଛେ, ଦେଖେଇ ଦିଅ ଟିକେ ଖାଇନା। ଇଆଡ଼େ ଆନ, ଇଆଡ଼େ ଆନ। ଫିଲହାଲ ଦେଖ, ଆମେ ଭାତ୍ ଖାଇମୁ ଏବେ ଇଟା। ଆମରଟା ଚାଲିଛେ, ଦେଖ, ହଲ୍ଦି ନି ଇଟା। ଇଟା ହେଲା ପନିର୍, ଦାଏଲ୍, ସାଧା କହୁଛୁ ହୋ। ମାମୁଁ, କାଁ ତୁନ୍ ଆଛେ ହୋ? ଏଇଟା ଖିରସା ତୁନ୍। ଖିରସା? ପନିର ବସ। ହଁ, ପନିର। ଦେଖ, ସେଟା ଚାର୍ ଲୋକ୍ ବସିଛନ୍। ଇଟା ମାମୁଁ, ଇଟା ମୁଇଁ। ଦେଖ, ପୁରା ତାଜା ତୁନ୍। ଇଟା ଚିକେନ୍ ହେଲା। ଫିଲହାଲ ଆମେ ବାହାରି ଗଲୁନ, ଏବେ ଘରକେ ଯାଉଛୁଁ ଇଟା। ଦେଖ, ମୋର୍ ମାମୁଁ ଗାଡ଼ି ଚଲଉଛନ୍। ସରିଗଲା ଆମର୍ କାମ୍। ଆଜିର ଭିଡ଼ିଓ ଏତ୍କି ଥିଲା ହୋ। ଲାଇକ୍, ସେୟାର, କମେଣ୍ଟ ଆରୁ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ।